ସେ ପଲିଥିନ୍ଟା ଏତ୍କି ଉଷାର ଥିବା, ଆଉ ଲମ୍ବା ଯେତେ ମିଲବା ଆପଣମାନେ ଆନିପାରବେ। ହେଲେ ସେଥିର୍ ଲାଗି ଆମକୁ ଗୁଟେ ବେଡ଼ ଲାଗି 1 ମିଟର ପଲିଥିନ୍ ଦରକାର। ହେଲା, ସେ ମିଟର ଅନୁସାରେ ଆପଣ କିନିକିରି ଆନବେ। ତାପରେ ଏଇଟା ପକେଇ ସାରିଲି ମୁଇଁ, ପକେଇ ସାରିଲା ପରେ ସବୁଆଡ଼ୁ ଭଲସେ ଢାପି, ମାନେ ବେଡ଼ଟାକେ, ବୁଝିଲେ କି? ଇଆଡ଼ୁ ଏନ୍ତା ଢାପି ଦେବି, ଇଆଡ଼ୁ ଏନ୍ତା ଢାପି ଦେବି, ସବୁଆଡ଼ୁ ଢାପି ଦେବି, ଯେନ୍ତା କି ପବନ ଭିତରେ ନି ପଶବାର କଥା। ହେଲା, 1 ନମ୍ବର ଦିନ ଦେଖିଲି, 2 ନମ୍ବର, 6 ନମ୍ବର ଦିନେ କାଁ କରବି ମୁଇଁ, ସେଟାକେ ଚେକ୍ କରବି, କେନ୍ତା ହେଇଛେ କହିକି। ଆପଣ 6 ନମ୍ବର ଦିନ ଯେତେବେଳେ ଯିବେ ସେନକେ ଦେଖେ, ସେ ଭିତରେ ଫଙ୍ଗସ୍ ଲେଖେ ଲାଗିକିରି ଟିକେ ହ୍ୱାଇଟ୍ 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 ସବୁଆଡ଼େ ହେଇଯାଇଥାଏ, ବୁଝିଲେ କି? ତାପରେ କାଁ କରବେ, ସେ 6 ନମ୍ବର ଦିନରେ ତାକେ ଉଲ୍ଟେ ମାନେ ଟିକେ ଅଡ଼େଇ ଦେବେ, ହେଲା, ପବନ ଖାଇବା ଅଧା ଘଣ୍ଟା, ହେଲା। ତାପରେ ଅଧା ଘଣ୍ଟା ପବନ ଖାଇଲା ବେଲେ ହେତେବେଲେ ଚେକ୍ କରବେ ଆପଣ ଯେ ପାଏନ୍ ଠିକ୍ ଅଛେ କି ନି, ମଏଶ୍ଚର ଠିକ୍ ଅଛେ କି ନି। ଯଦି ହାତେ ଉଦା ଉଦା ଲାଗୁଛେ ବେଲେ ଠିକ୍ ଅଛେ, ଆଉ ଯଦି ଉଦା ନି ଲାଗବାର ବେଲେ ଆପଣ ସ୍ପ୍ରେ ମେସିନ୍ରେ ଆନିକି ସେ ଯେନ୍ ବଣେରୀ ମାନେ ନି କରସନ୍ କେଁ, ହେଥି ଟିକେ ସ୍ପ୍ରେ କରିଦେବେ, ହେଲା। ତାପରେ ଫେର୍ ଢାପି ଦେବେ। 6ନୁ ଆପଣ 12 ନମ୍ବର ଦିନକେ ତାପରେ ଆଇବେ। ଡାଇରେକ୍ଟ 12 ନମ୍ବର ଦିନେ ଟିକେ ଟିକେ ଛୋଟ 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 ହେଇଥିସି, ସେତେବେଲେ ଚେକ୍ କରବେ, ହେଲା, ମଏଶ୍ଚର କେନ୍ତା ଅଛି, ମଏଶ୍ଚର ଟିକେ ଚେକ୍ କରବେ। ଯଦି ମଏଶ୍ଚର ଠିକ୍ ନିନ ବେଲେ ତାପରେ ପାଏନ୍ ଟିକେ ଦେଇଦେବେ ଆଉ ଘଣ୍ଟେ ଲାଗି ତାକେ ଖୁଲା ଛାଡ଼ିଦେବେ, ହେଲା। ତାପରେ 12 ନମ୍ବର ଦିନ ପରେ 18 ନମ୍ବର ଦିନକେ ଆଇବେ। 18 ନମ୍ବର ଦିନରେ ଏଡ଼କି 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 ସବୁ ହେଇଥିବା। ମଏଶ୍ଚର ଚେକ୍ କରବେ, ମଏଶ୍ଚର ଯଦି ଠିକ୍ ଅଛେ ବେଲେ ଫେର୍ ତାକେ ଢାପି ଦେବେ, ହେଲା। ତାପରେ ଆପଣ ଏଟା 22ନୁ 24 ନମ୍ବର ଦିନରୁ ଆମଦାନୀ ଷ୍ଟାର୍ଟ ହେବା। ଇନେ ବେଶୀ ନି ଫୁଟେ ପୁଆଲ ଛତୁରେ। କମ୍ ଫୁଟେ। ଇନେ 750 ଗ୍ରାମ ଫୁଟବା। ଗୁଟେ ବେଡ଼? ହଁ, ଗୁଟେ ବେଡ଼ରେ 750 ଗ୍ରାମ ଫୁଟବା। ଆଉ ଇନେ ଗୁଟେ ବେଡ଼ରେ ଅଧା ବୋତଲ ଲାଗ୍ସି, ବେଶୀ ନି ଲାଗେ ବିହନ। ବୁଝିପାରିଲେ କି? ମାନେ ଦୁଇଟା ବେଡ଼ରେ ଗୁଟେ ବୋତଲ ଲାଗ୍ବା ଆପଣଙ୍କୁ। ଏଇଟା ହଉଛି ତାର ସିଷ୍ଟମ। ହଁ।